ଛୁଆମନଙ୍କର ପାନ୍ କାର୍ଡ ଆପଣ ନିଜର ମୋବାଇଲରେ ବନେଇ ପାରବେ। ଯେନ୍ ମନଙ୍କର 18 ବର୍ଷରୁ କମ୍ ବୟସର ଯେନ୍ ଛୁଆମାନେ ଅଛନ୍, ସେମନଙ୍କର ଆରାମସେ ନିଜର ମୋବାଇଲରେ ହେଇପାରବା, କିଛି ଟେନସନ୍ ନେବାର ନାଇନ। ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ ଥାଉ କି ନାଇଁ ଥାଉ, କିଛି ଅସୁବିଧା ନାଇନ, ଆରାମସେ ନିଜର ମୋବାଇଲରେ ବନେଇ ପାରବେ। ଓ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକି ଦେଖନ୍, ଆରାମସେ ଜାନିପାରବେ। ତ ଇ ଆଇଡିଟା ନେବା ଲାଗି ଚାହୁଁଛନ୍ ବୋଲେ ନିହାତି ଭାବରେ ମତେ ହ୍ୱାଟ୍ସଅପ୍ କରିପାରବେ, ମୁଇଁ ଆପଣଙ୍କୁ ଆଇଡିଟା ପ୍ରୋଭାଇଡ କରବି। ତ ଇନେ ଦେଖନ୍, କେନ୍ କେନ୍ ସବୁ ସୁବିଧା ମାନେ ପାଇପାରବେ। ଆପଣ ପାନ୍ କାର୍ଡ ବନେଇ ପାରବେ, ITR file ବନେଇ ପାରବେ, DSC ବନେଇ ପାରବେ, ତାପରେ ଆପଣ ଗୁସ୍ତମ ବନେଇ ପାରବେ, MSME। MSME ମାନେ ଅର୍ଥ ହଉଛେ ଯେନ୍ଟା ଦୁକାନ ସାର୍ଟିଫିକେଟ, ତ ସେଟା ଆପଣ ବନେଇ ପାରବେ, ଲୋନ୍ ପାଇବା ଲାଗି ଯେନ୍ ମାନେ କରସନ୍ ସେଟା ବି କରିପାରବେ। ତ ଯେହେତୁ ଆମେ ଛୁଆମାନଙ୍କର ପାନ୍ କାର୍ଡ ବନାମା, ତ କାଏଁ କର୍ମା ଦେଖନ୍, ଇନେ ଆପଣଙ୍କୁ ବହୁତ ସାରା ଅପସନ୍ ଦେଇଛେ, ତଲେ ହୋମ୍ ଦେଇଛେ, ହିଷ୍ଟୋରୀ ଦେଇଛେ, ସର୍ଚ୍ଚ ଦେଇଛେ, ଡାଉନଲୋଡ୍ ଦେଇଛେ, ଡ୍ରାଫ୍ଟ ଦେଇଛେ। ଆପଣ ଇ ଭିତରୁ ଆପଣ କାଏଁ କରବେ, ଇ ଯେନ୍ ଦେଇଛେ ଦେଖନ୍ ପାନ୍ ଅପସନ୍, ତ ଇନେ ସିଲେକ୍ଟ କରବେ। ପାନ୍ ଅପସନ୍ ଯେତେବେଲେ ସିଲେକ୍ଟ କରୁଛନ୍, ଇନେ ଲେଖା ହେଇଛେ "How to apply for PAN card", ତାର ଷ୍ଟେପ୍ ବାଇ ଷ୍ଟେପ୍ ଗୋଟେ ଆପଣଙ୍କୁ ବତେଇଛେ। ତ ଇନେ କାଏଁ କରବେ, ଆପଣ ଆପ୍ଲାଏ ନାଉ ଅପସନ୍‌ରେ ସିଲେକ୍ଟ କରବେ। ଦେଖନ୍, ଇନେ ନୂଆଟା ବି ବନବା, ତାପରେ କରେକ୍ସନ୍ ବନି ପାରବା, ଆଉ ଇନେ ନ୍ୟୁ ଅପସନ୍ ଏଖା ସିଲେକ୍ଟ କରବେ। ଯେହେତୁ ଆମେ ଛୁଆଟା ବନଉଛୁ, ଇନେ ଆଧାର ନମ୍ବର ସିଲେକ୍ଟ କରବେ। ଯେନ୍ ମାନେ 18 ବର୍ଷରୁ ଅଧିକା ହେଲାନ ତାକରଟା ବି ବନି ପାରବା, ମାଇନରଟା ବି ବନି ପାରବା, ମାଇନର ଟୁ ମେଜର କରବା ଲାଗି ଚାହୁଁଛନ୍, ଚେଞ୍ଜ କରେକ୍ସନ୍ କରିପାରବେ କିମ୍ବା କରେକ୍ସନ୍ କରବା ଲାଗି ବି କରିପାରବେ। ତ ନୂଆଟା ମୁଇଁ ବନଉଛେ, ଯେନ୍ଟା କି ଫ୍ରେଶଟା ବନଉଛୁ ଆମେ, ମାନେ 18 ବର୍ଷରୁ କମ୍ ଛୁଆଟା ବନଉଛୁ। ଇନେ ପହଲା ଦଉଛେ ଆଧାର ନମ୍ବରଟା, ଇନେ ସିଲେକ୍ଟ କରବେ। ତାପରେ ତଲେ କାଏଁ କରବେ, ଇନେ ଟାଇଟେଲଟା ଦେଖନ୍ ଛୁଆଟା ଆମେ ମିଷ୍ଟର ଦମା, ତାପରେ ନେମଟା ଇନେ ସିଲେକ୍ଟ ଲେଖବେ। ତାପରେ ଦେଖନ୍ ଛୁଆର ନାଁଟା ଆମେ ଲେଖିଦେଲୁ। ତାପରେ ଅଛେ ତାଙ୍କର ଜନମ ତାରିଖଟା ଏଇ ଭଳିଆ ଦେବେ। ତାପରେ ଆପଣଙ୍କର ମୋବାଇଲ ନମ୍ବର ଦେବେ କିମ୍ବା ସେ ଛୁଆର ମୋବାଇଲ ନମ୍ବର ଦେଲେ ବି ଚଲବା, ଆପଣ ତାର ପରିବାରର। ତାପରେ ଇମେଲ ଆଇଡିଟା ଇନେ ଭରିଦେବେ। ଇମେଲ ଆଇଡି ଭରି ଦେଇ ସାରିଲା ପରେ ଇନେ ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ, ଇ ଯେନ୍ ସିଙ୍ଗଲ ପ୍ୟାରେଣ୍ଟ ଦେଇଛେ, ଯଦି ବାପା ଯଦି ନେଇନ କିମ୍ବା ମା ଯଦି ନେଇନା ବୋଲେ ଏଟା ସିଙ୍ଗଲ ପ୍ୟାରେଣ୍ଟ କରବେ, ନାଇଁ ହେଲେ କରବା ଦରକାର ନାଇଁ। ଇନେ କେବଳ ବାପାର ନାଁଟା ଇନେ ଲେଖବେ, ଇନେ ବାପାର ନାଁଟା ଇନେ ଲେଖିଦମା। ଯେନ୍ଟା କି ଦେଖନ୍, ବାପାର ନାଁଟା ଇନେ ଲେଖନୁ, ଯେନ୍ଟା କି ମୋର୍ ନାଁଟା ଲେଖିଲି, ମୋର୍ ଛୁଆରଟା ମୁଇଁ ବନଉଛେଁ। ତ ତାପରେ ମଦର ନେମଟା ଏଇ ଭଳିଆ ରହେବା। ତାପରେ ଇନେ ଦେଇଛେ DOB proof. DOB ପ୍ରୁଫ୍‌ରେ ଆପଣ କାଏଁ କରବେ, ଇନେ ଆପଣ ସିଲେକ୍ଟ କରବେ। DOB ପ୍ରୁଫ୍‌ରେ ଦେଖନ୍, ଆପଣକେ ଗୋଟେ ଦେଇଛେ ଏଫିଡେଭିଟ୍, ଯେନ୍ ମାନଙ୍କର କି ଜନମ ସାର୍ଟିଫିକେଟ୍ ନାଇନା, ସେମାନେ ଏଫିଡେଭିଟ୍ ଲାଗ୍ବା। ତ ଯେନ୍ଟା କି ସିଲେକ୍ଟ କରବେ, ଭୋଟର ID card ତ ନାଇଁ ଲାଗେ ଛୋଟ ଛୁଆଟା, marriage certificate, domestic certificate, voter ID, matric certificate, ଏନ୍ତା ବହୁତ ଗୁଡ଼େ ଦେଇଛେ। ତ ଆମେ କାଏଁ କର୍ମା, ତଲକେ ଟିକେ ସ୍କ୍ରୋଲ୍ କରି କରି ବାର୍ଥ ସାର୍ଟିଫିକେଟ୍ ଦେଇଛେ, ତ ଏଟାକେ ଆମେ ସିଲେକ୍ଟ କର୍ମା, ମାନେ ଜନ୍ମ ପ୍ରମାଣପତ୍ରଟା ଆମେ ସିଲେକ୍ଟ କର୍ମା। ଇନେ ସିଲେକ୍ଟ କଲା ପରେ ଇନେ ଯେନ୍ ଦେଖନ୍, ଇ ଯେନ୍ ଛକି ଚିହ୍ନା ଦେଇଛେ, ଇନେ ଏକା ସିଲେକ୍ଟ କର। ବହୁତ ସହଜ ଅଛେ, କିଛି ଟେନସନ୍ ନାଇନ। ତାପରେ କାଏଁ କରବେ, ଇ ଦେଖନ୍, ଗ୍ୟାଲେରୀ ଅପସନ୍‌ରେ ସିଲେକ୍ଟ କରବେ, ଇ ଯେନ୍ ଗ୍ୟାଲେରୀ ଦେଇଛେ, ଇନେ ସିଲେକ୍ଟ କରବେ। ପହଲା କାମ ଦେଲେ ଦେଖନ୍, ଛୁଆର ଜନ୍ମ ସାର୍ଟିଫିକେଟ୍ ଦେଲୁ, ତାପରେ ନ୍ୟୁ ପାନ୍‌ରେ ସିଲେକ୍ଟ କରୁ, ତଲେ କମେଣ୍ଟରେ ନ୍ୟୁ ପାନ୍ ଲେଖବେ, ଆଉ କିଛି ଲେଖବାର ନାଇନ। ତାପରେ ନେକ୍ସଟ ଅପସନ୍‌ରେ ନେକ୍ସଟ କରିଦେବେ। ନେକ୍ସଟ କଲା ପରେ ଦେଖନ୍, ଇନେ ଲେଖୁଛେ ଛୁଆର ଆପ୍ଲିକେଣ୍ଟ ଫଟୋଗ୍ରାଫ। ଆପ୍ଲିକେଣ୍ଟ ଫଟୋଗ୍ରାଫର ଅର୍ଥ ହଉଛେ ଛୁଆର ଫଟୋଟା ଇନେ ଆପଣ ସିଲେକ୍ଟ କରବେ, ଗ୍ୟାଲେରୀ ଯେନ୍ଟା ରଖିଥିବେ ସେଟା ଭରିଦେବେ। ଦେଖନ୍, ଛୁଆର ଫଟୋଟା ମୁଇଁ ଏଟା ଭରି ଦଉଛେଁ, ମାନେ ଇ ସାଇଜ୍ କରିଦେମା, କ୍ରପ୍ ସାଇଜ୍ କରିଦେବା, ବାସ୍ ଏତ୍କି କରିଦେଲେ, ଆଉ ଓକେ ଅପସନ୍ ଓକେ କରିଦେଲେ, ବାସ୍ ଫଟୋ ଅପଲୋଡ ହେଲା। ତାପରେ କାଏଁ କର୍ମା, ଆଉ ଗୋଟେ ଦେଖନ୍ ଯେନ୍ଟା ଦେଇଛେ ଆଧାର ସିଗ୍ନେଚର ଲେଖିଛେ। ଇ ଆଧାର ସିଗ୍ନେଚରରେ ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ କାମ ହେଲା, କାଏଁ କରବେ ନା ଆପଣଙ୍କର ଯେନ୍ ରହୁଛେ କାଣା ବୋଲସନ୍, ବାପାର ଦସ୍ତଖତ ଲାଗ୍ବା। ଯେହେତୁ 18 ବର୍ଷରୁ କମ୍ ବୟସର ଛୁଆମାନଟା ବନଉଛୁଁ, ସେଥିଲାଗି ଯେନ୍ଟା କି ବାପାର ଦସ୍ତଖତ ଇନେ ଅପଲୋଡ କରବେ। ଯଦି ମା'ଟା କରୁଛନ୍ ବୋଲେ ମା'ର ଡକୁମେଣ୍ଟ ଅପଲୋଡ କରା ପଡ଼ବା। ତ ଆମେ ବାପାର ଦସ୍ତଖତ ହିଁ ଇନେ ଅପଲୋଡ କର୍ମା। ଗ୍ୟାଲେରୀରେ ସିଲେକ୍ଟ କର, ଏତ୍କି ସରିଲା ସିଗ୍ନେଚର। ତାପରେ କାଏଁ କରବେ, ନେକ୍ସଟ ଅପସନ୍‌ରେ ସିଲେକ୍ଟ କରବେ। ତାପରେ ଦଉଛେ ଇନେ ପାନ୍ ଫରମ। ପହଲା ଦେଖନ୍, ପାନ୍ ଫରମଟା ଇନେ ସିଲେକ୍ଟ କରବେ, ଗ୍ୟାଲେରୀ ଅପସନ୍‌ରେ ସିଲେକ୍ଟ କରିକି ଯିବେ। ଦେଖୁନ୍, ପାନ୍ ଫରମଟା ଏନେ ଏନ୍ତା ଅପଲୋଡ କରବେ ଏଟାକେ। ଏଟା କିଛି ଲେଖବା ଦରକାର ନାଇଁ ପଡ଼େ। ବାକି ଜାଗାରେ ଆପଣ ଲେଖୁଛନ୍, ଏନେ କିଛି ଟେନସନ୍ ନେବା, କେବଳ ଇ ଫରମକେ ଖାଲି ଅପଲୋଡ କରିଦେବେ। ଫରମ ଓକେ କରିଦେଇ ସାରିଲା ପରେ ଏନେ ଦେଖୁନ୍, ଯେନ୍ଟା କି ନେକ୍ସଟ ଟିକ୍ ଚିହ୍ନା ଦେଇଛେ, ଇତରାନେ ଟିକ୍ ଚିହ୍ନା ଓକେ କରିଦେଲେ, ବାସ୍ ପାନ୍ ଫରମଟା ଏଟା ଅପଲୋଡ ହେଇଗଲା, ଫ୍ରଣ୍ଟ ସାଇଜର ଫଟୋଟା। ତାପରେ କାଏଁ କରବେ, ତଲେ ଦେଇଛେ ପ୍ୟାନ୍ ଫରମ ବ୍ୟାକ୍ ସାଇଡର ଫଟୋକେ ଏନେ ଅପଲୋଡ କରବେ, ଯେନ୍ଟା କି ଏନେ ଇ ପ୍ଲସ୍ ଚିହ୍ନରେ ମାରିଦେଲେ ଆପଣଙ୍କର ହେଇଯିବା। ତାପରେ ଏଇ ଭଳିଆ ଆସବା। ତାପରେ କାଏଁ କରବେ, ତଲେ ଦେଇଛେ ନେକ୍ସଟ ଅପସନ୍ ଦେଇଛେ, ଏଟାକେ ନେକ୍ସଟ କରିଦେବେ। ତାପରେ ଦେଇଛେ ଷ୍ଟେପ୍ ନମ୍ବର 4, ଇନେ କାଏଁ କରବେ, ଆଧାରର ଫ୍ରଣ୍ଟ ସାଇଜର ଫଟୋ, ମାନେ ଛୁଆର ଆଧାର କାର୍ଡର ଫ୍ରଣ୍ଟ ସାଇଜର ଫଟୋ ଇନେ ଅପଲୋଡ କରବେ। ତାପରେ ଦେଇଛେ ଆଧାର କାର୍ଡର ବ୍ୟାକ୍ ସାଇଡର ଫଟୋ, ଛୁଆର ଆଧାର କାର୍ଡର ବ୍ୟାକ୍ ସାଇଡର ଫଟୋ ବି ଇନେ ଅପଲୋଡ କରିଦେବେ। ଅପଲୋଡ କରିଦେଇ ସାରିଲା ପରେ ନେକ୍ସଟ ଅପସନରେ ସିଲେକ୍ଟ କରବେ। ନେକ୍ସଟ ଅପସନରେ ସିଲେକ୍ଟ କଲା ପରେ ପହଲା ଅଦର ଡକୁମେଣ୍ଟ। ଅଦର ଡକୁମେଣ୍ଟରେ କାଣା କରବେ ନା, ପହଲା ଅପସନ ଯେନ୍ ଛୁଆର ବାର୍ଥ ସାର୍ଟିଫିକେଟଟା ଇନେ ଅପଲୋଡ କରବେ, ଯେନ୍ଟା ଆପଣ DOB proof ହିସାବ କରିଥିଲେ, ସେଟା ଇନେ ଆଉ ଥରେ ଅପଲୋଡ କରବେ। ତାପରେ ଦେଇଛେ ଅଦର ଡକୁମେଣ୍ଟ 2। ଅଦର ଡକୁମେଣ୍ଟ 2ରେ ବାପାର ଆଧାର କାର୍ଡ। ଇନେ ଅଦର ଡକୁମେଣ୍ଟ 2ରେ ଆପଣ ବାପାର ଆଧାର କାର୍ଡଟା ଇନେ ଅପଲୋଡ କରିଦେବେ ପହିଲା ଅପସନରେ, ଫ୍ରଣ୍ଟ ସାଇଜର ଫଟୋ। ତାପରେ ଅଦର ଡକୁମେଣ୍ଟ 3ରେ କାଁ କରବେ? ବାପାର ଫ୍ରଣ୍ଟ ସାଇଜର ଫଟୋ, ଯେନ୍ ବ୍ୟାକ୍ ସାଇଡର ଫଟୋକେ ଇନେ ଅପଲୋଡ କରିଦେବେ। ଚାଲୁନ୍ କରିଦଉଛେଁ। ତ ଆପଣମାନେ ବୁଝିପାରିଲେ, ପହିଲା ଅପସନର ଛୁଆର ଜନ୍ମ ସାର୍ଟିଫିକେଟ ପହିଲା ଡକୁମେଣ୍ଟ ଦେଲୁ, ତାପରେ ବାପାର ଆଧାର କାର୍ଡ ଫ୍ରଣ୍ଟ ସାଇଜର ଫଟୋ, ତାପରେ 2 ନମ୍ବର, 3 ନମ୍ବର ଦେଲୁ ବାପାର ବ୍ୟାକ୍ ସାଇଡର ଫଟୋ। ଏତ୍କି ଦେଇ ସାରିଲା ପରେ ତଲକେ ସ୍କ୍ରୋଲ କର୍ମା। ତଲକେ ସ୍କ୍ରୋଲ କଲା ପରେ ସବମିଟ ଦେଇଛେ, ଇନେ ବାସ୍ ସବମିଟ କରିଦେବେ। ସବମିଟ କରିଦେଇ ସାରିଲା ପରେ ଦେଖନ୍, ତ ଇନେ ଆପଣକେ ଗୁଟେ ଦେଇଛେ, ଦେଖନ୍, ବହୁତ ପ୍ରକାର ଅପସନ ଦେଇଛେ ଇନେ ଆପଣକେ। ବେଲେ ଆପଣମାନେ ପେମେଣ୍ଟ କରୁଛନ୍, ପେମେଣ୍ଟ କଲା ବେଲେ ଆପଣକେ 127 ଟଙ୍କା ଏଇଟା ଯାହାକି କଟି ଯାଉଛେ। ତ ଇନେ ଟର୍ମ ଆଣ୍ଡ କଣ୍ଡିସନ ଓକେ କରବେ, ଇ ଯେନ୍ ଟର୍ମ ଆଣ୍ଡ କଣ୍ଡିସନରେ ଓକେ କରବେ, ଆଉ ପ୍ରୋସିଡ ପେ ଅପସନରେ ପେ କରିଦେଲେ ଆପଣଙ୍କର ହେଇଯିବା। ଚାଲୁନ୍, ମୁଇଁ ଆପଣଙ୍କ ସାମନାରେ କରିଦଉଛେ, ମୋର୍ ପାଖେ ଯେହେତୁ ପଇସା ଆଗରୁ ଅଛେ ନା, ତ ଇନେ କାଁ କର୍ମା, ଆମେ କରିଦେଇକିରି ପେମେଣ୍ଟ କରିଦେମୁ, ବାସ୍ ଆପଣ ସାମନାରେ ହେଇଯିବା। ଦେଖୁଥନ୍, ଆରାମସେ ଦେଖନ୍। ତ ଇନେ ଦେଖନ୍, ଆପଣଙ୍କର PDF number ସବୁ ପଲେଇ ଆସବା। ଇନେ ଯେନ୍ଟା କି ଆପଣ ଡାଉନଲୋଡ ଅପସନ ଦେଇଛେ, ସେ PDFଟା ଇନେ ଆପଣ ଇନେ ଡାଉନଲୋଡ କରିପାରବେ ଆଜ୍ଞା। ତାପରେ ଆପଣ ବ୍ୟାକ୍ ସାଇଡରେ ବ୍ୟାକ୍ କରିଦେବେ। ବ୍ୟାକ୍ କରିଦେଇକରି ଆପଣମାନେ କାଣା ହୋମ୍ ଅପସନରେ ପଲେଇ ଆସବେ। ତଲେ ଦେଇଛେ ଆପଣଙ୍କର ହିଷ୍ଟୋରୀ ଦେଇଛେ, ହିଷ୍ଟୋରୀନେ ସିଲେକ୍ଟ କରବେ। ସିଲେକ୍ଟ କରିଦେଇ ସାରିଲା ପରେ ପାନ୍ ଅପସନରେ ଆପଣ ସିଲେକ୍ଟ କରବେ। ଇନେ ସିଲେକ୍ଟ କଲା ପରେ ଆପଣ ଯେତ୍କି ଗୋଟେ ଆବେଦନ କରିଥିବେ, ସମସ୍ତଙ୍କରଟା ଇନେ ଗୁଟେ ଗୁଟେ ଆପଣଙ୍କର ସବୁ ଲିଷ୍ଟଟା ଆସିଯିବା। ଯେନ୍ଟା କି ID ନେବା ଲାଗି ଚାହୁଁଛନ୍ ବୋଲେ ନିହାତି ଭାବରେ ମତେ ହ୍ୱାଟ୍ସଅପ୍ କରବେ, ମୁଇଁ ଆପଣଙ୍କ IDଟା ପ୍ରୋଭାଇଡ କରବି, ଯାହାକି ଆପଣ ଘରେ ବସିକରି ନିଜର ପଢ଼ା ପାଠକିଟା ବି ବନେଇ ପାରବେ, ଛୁଆମାନଙ୍କଟା ବି ବନେଇ ପାରବେ। ତ ଆସନ୍, ୱେଟ୍ କରୁନ୍। ଦେଖୁନ୍, ଇନେ ଯେନ୍ଟା କି ତାଙ୍କର ହିଷ୍ଟ୍ରି ଯେତେ ଆପ୍ଲାଏ କରିଥିବେ, ସମସ୍ତଙ୍କରଟା ପୁରା ଗୁଟେ ଗୁଟେ ଆସିଯିବା। ଦେଖୁନ୍, ଆସିଗଲା ଏବେ। ଆଉ ଏଇ ହିସାବେ ନିଜେ ନିଜେ ସବୁ ଚେକ୍ କରିପାରବେ, ଏନ୍ତା ହିସାବେ ଆଜ୍ଞା। ତ ଆଶା କରୁଛେଁ ଭିଡ଼ିଓଟା ଆପଣଙ୍କୁ ନିହାତି ଭାବରେ ଭଲ ଲାଗିଥିବା। ପହଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଥନ୍, ଯାହା ବି ଅପଡେଟ୍ ଆସବା ଆରାମସେ ଆମେ ଆପଣଙ୍କୁ ଜଣେଇଦେମୁ, ଆଉ ତିନି ଚାରି କରି ଜାଣିପାରବେ।